ହାଏ ଫ୍ରେଣ୍ଡ, ଜୁହାର, ରାଧେ ରାଧେ। ଦିବ୍ୟାଂଶୀ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆମେ ବି ଟିକେ ଟିକେ ଭଲ୍ ହେଇ ବସଲୁନ, ମାନେ ଜରଟା ଟିକେ ଛାଡ଼ଲାନ, ବାକି ଖାସି ନୁହେଁ ଛାଡ଼େ, ଖାସିଟା ବହୁତ ଜୋର ଆଉ ଟିକେ ବଢ଼ି ପାଲକେ ଯାଇଛେ। ଆଉ ଇନ ଗୁଟେ ବାହାରି ଯାଇଛେ, ଦେଖ ଏଇଟା ସତ୍ ଗରମ ଥୁ ପୁରା। ଆଉ ନିନିକେ ବି ଟିକେ ଟିକେ ତପ୍ତି ଦେଇ ଦଉଛେ ମଝିଥି, ବାକି ଭଲ୍ ହେଲାନ ଆଗର୍ନୁ। ତ ଦେଖମା, ଆଜିର ଭିଡିଓଟା ଷ୍ଟାର୍ଟ କରୁଁ। ଷ୍ଟାର୍ଟ ତ ହେଇଗଲାନ, ମଝିରେ ଦେଇଦେବି ସେ ଭିଡିଓ ମାନେ, ବାକି ଷ୍ଟାର୍ଟିଂଟା ତାର ଏବେକା କହୁଛେ ମୁଇଁ ଏଇଟା। ବହୁତ ଭାବିଥିସି ଆଜିକା ଭିଡିଓରେ ଇଟା କହେମି, ସେଟା କହେମି ବୋଲିକରି, କିନ୍ତୁ ଭିଡିଓରେ କହେଲା ଟାଇମ୍‌କେ କିନି ସବୁ ଭୁଲି ହେଇଯାଏସି କହେଲା ବେଲେ। ମାନେ ପୁରା ମତେ ତ ଏକ୍ଜାମ୍ ଦଉଛେ ଲେଖେ ଲାଗ୍ସି ଘାଏ। ଆଜିକା କିନି ବାପା ଏଇଟା ଛତି ଆନିଥିଲେ, ସେ ଛୋଟ ଛୋଟ ବାଇଲ୍ ଛତି। ତ ସେଟା ସଭେ ମିଶିକରି ଅଲଗଉଥିଲୁ, କାଏଁଯେ କି ଏଇଟା ବହୁତ ଥିସି ନା, ଅଲଗାବାର୍‌କେ ବହୁତ ଟାଇମ୍ ଲାଗ୍ସି। ତ ଆମର୍ ରନ୍ଧାବଢ଼ା ସରିଯାଇଥିଲାନ, ତ ଏଇଟାକେ ସଭେ ମିଶିକରି ଅଲଗେଇ ଦଉଛେ, ଜଲ୍ଦି ଅଲଗେଇ ହେଇଯିବା ବୋଲିକରି କହେଲୁ। ଆଉ ଏଇଟା ମୁଇଁ ପହିଲା ଏଇଟା ଷ୍ଟାର୍ଟିଂରେ ଭିଡିଓ ଟିକେ ବନେଇଥିଲି, ତାରପରେ ସଭେ ମିଶିକରି କିନି ଅଲଗାଲୁ। ପୁରା କେତେ ବାଇଲ୍ ସର୍ ସର୍ ହେଇଛି। ଏନ୍ତାଟା ତ କିନି ଅଲଗାବ ବେଲେ ପୁରା ଉଣାବ ବେଲେ ଅଲଗେଇକରି ଉଣାବାର କଥା, କିନ୍ତୁ ଏଇଟା ବିକବାର୍ ଲାଗି ଏନ୍ତା ନ ଦେଇ ଦଉଛନ୍, କାଁ କରବ? ଆଉ ଆଜିକା କିନି ଲଞ୍ଚରେ ଏଇଟା ସବୁ ବନିଥିଲା। ଦାଏଲ୍, ଟମାଟର ଡୁଲେଇଥିଲି ହେନୁଆ ଦେଇକରି, ଆଉ ଏଇଟା ମାଖନ୍ କଡି, ତାର୍ ସାଙ୍ଗେ ଏଇଟା କକଲୋ ଭଜା ଆଉ କଲରା ଭଜା, ଆଉ ତାର୍ ସାଙ୍ଗେ ଛତି ଥିଲା। ସ୍ମାଇଲ୍। ହସି ଦେ ଟିକେ, ଖାଲି ଦେଖୁଥିବୁ। ହସି ଦେ ଟିକେ। ସ୍ମାଇଲ୍ ବେଟା। ଆ ଦେଖ, ଆ ଦେଖ, ଆ ଦେଖ। ସ୍ମାଇଲ୍ ମାମା। ଏତେ ଦିନ ହେଲାନ ଭିଡିଓ ନାଇଁ ଦେଇଥାଇ, ଭାବୁଥିଲି କି ଆଜିକା ଭିଡିଓ ଦେମି ବୋଲି, ବୋଇଲେ ଆଜିକା ପୁରା ଏତ୍କି ଲେଟ୍ ହେଇଗଲାନ। ମାନେ 3 ଦିନଟେ ବି ଭିଡିଓ, 3 ଦିନ ନାଇଁ, ବହୁତ ଦିନ ହେଇଗଲାନ କାଜେ। ନୂଆଖାଇ ଦିନୁ ଏତ୍କି ଦିନ ହେଇଗଲାନ ଯେ ଭିଡିଓଟା ଦେମି ବୋଲଛେ ଯେ ଫିର୍ ବି ମାନେ କି, ଆଜି ବି ଟାଇମଲି ଦେଇ ନି ପାରବାର୍ ମୁଇଁ କେବେ। 6 ବଜେ ଦେମି କହେସି, କେନ୍ ଦିନ 6 ବଜେ ୟା ତ ଅଧା ଘଣ୍ଟା ଆଗରୁ ଭିଡିଓ ଅପଲୋଡ ହେଇଯିବା, ନାହେଲେ 7-8 ବି ବଜିଯିବା ଭିଡିଓ ଦଉନ୍ ଦଉନ୍। ତ ଯେନ୍ ମାନେ ବି ଭିଡିଓ ଦେଖୁଛନ୍, ସରି, ଟାଇମଲି ଦେଇ ନି ପାରବାର୍ ହେଥିର୍ ଲାଗି ବୋଲି। ପହିଲା ମୁଇଁ ନିନିକେ ତେଲ୍ ଟିକେ ମୁଖେଇ ଦେସି, ତାପରେ ଭିଡିଓଟା ଦେମି, ଲେଟ୍ ହେଇଯିବା ନାହେଲେ। ତ ତେଲ୍ ତୁଲା ଟିକେ ତାକେ ମୁଖେଇ ଦେସି ପହିଲା। ଏଛିନିକା କିନି ମା କିନି ଡାଲମା ଟିକେ ବସେଇଛନ୍, ତାମାନେ ଡାଲମାଟା କରିଦେବେ, ମୁଇଁ ରୁଟିଟା କରିଦେମି, ଆଉ ମୋର୍ ଲାଗି ଟିକେ ଭଜା ଭଜି ଟିକେ ଯାଣା ହଉ ଭାଜମି। ମତେ ଡାଲମା ମନ୍ ନାଇଁ ଲାଗବାର୍ ଖାଇବାର୍ କି, କାରଣ ମୁହଁଟା ପୁରା ସିଠା ସିଠା ଲାଗୁଛେ, ମେଡିସିନ ଖାଇ ଖାଇ କରି ପୁରା ଆଉ କିଛି ବି ଟେଷ୍ଟ ନାଇଁ ଲାଗବାର୍। ଜର୍ ହଉଥିଲା କିନି ବେଲେ ମୁଡ୍ ନାଇଁ ଧୋଇଥି ନ, ଆଜ୍ ମୁଡ୍ ଟିକେ ଧୋଇଲି, ଏତ୍କି ପୁରା ବାଲ୍ ଝଡୁଛେ ଯେ କାଣା କହେବ। ମାନେ ପୁରା କି କହେଲେ କଥା ପଦେ ଏତ୍କି ନି ବାଧେ ଯେତେ ବାଧୁଛେ ଯେ ଇ ବାଲ୍ ଝଡ଼ବାରଟା। 3 ଦିନରେ ପୁରା ବିଲକୁଲ ଭଲ୍ ନାଇଁ ଲାଗୁଥାଇ, ମୁଇଁ କିନି ପୁରା ଚାଲି ନାଇଁ ପାରୁଥାଇ, ପୁରା ହେତ୍କି ପୁରା ଥଣ୍ଡା ଥୋଇ ଦେଇଥିଲା। ଫିର୍ ନିନିକେ ଦେଖବ ଇଆଡ଼େ, ହେଥିର୍ ଲାଗି ପୁରା ବହୁତ ହଇରାଣ, ଆଉ ହେଥିର୍ ଲାଗି ଭିଡିଓ ମାନେ ଦେଇ ନି ଥାଇ। ତ ଭାବଲି ଆଜିକା ଭିଡିଓ ଦେଇଦେମି ବୋଲି, ବାକି 6 ବଜିଗଲାନ, ତ ମୁଇଁ ଭିଡିଓଟା ଏଣ୍ଡ ନୁହେଁ କରେ। ତ ଭାବୁଛେଁ ଏଛିନିକା ଏଣ୍ଡ କରିଦେମି ଆଉ ଭିଡିଓଟା ଦେଇଦେମି। ତ ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆଉ ଆଜିର ଭିଡିଓଟା ମୁଇଁ ଏତ୍କିରେ ଏଣ୍ଡ କରୁଛେଁ। ଫେର୍ ଦେଖା ହେମା ନେକ୍ସଟ ଭିଡିଓରେ, ଆଉ ବହୁତ ସାରା କଥା ଲାଗ୍ମା। ବୋଇଲେ ରହୁଛେଁ, ରାଧେ ରାଧେ।